ଜୟ କୋଶଲ, ଜୟ ମା ରାମଚଣ୍ଡୀ। ଦେଖୁନ୍ ହୋ ଡବଲ ଇଞ୍ଜିନ୍ ସରକାର, କେନ୍ତା ଚାଷୀ, କେନ୍ତା ଧାନ୍ ଶୁଖାସି ଯେ। ଦେଖ, ଆଗକେ ଦେଖଉଛେଁ। କେନ୍ତା ଧାନ୍ ମାନେ ମଣ୍ଡିକେ ନେଇକରି ଚାଷୀମାନେ ଆମେ ଧାନ୍ ଦେସୁଁ ଆଉର୍ ତୁମେ ମାନେ କହେସ ଯେ ଭଲ୍ ଧାନ୍ ନେ ସେ ଖରାପ୍ ଧାନ୍ ନେ, କେନ୍ତା ଧାନ୍ ବସ। ଦେଖ କେନ୍ତା ସବୁବେଳେ ଚାଷୀମାନେ କେନ୍ତା ଶୁଖେଇ କରି ଖରି କରିଦେଇଛନ୍। ଦେଖ, ଦେଖି ପାରୁଥିବ। ଦେଖ କେନ୍ତା ପେଟା ପଡ଼ିଛି ଯେ। 8 ଦିନ୍ 10 ଦିନ୍ ପେଟା ପକାସୁଁ ଆଉ ତାପରେ ଯାଏ ଧାନ୍ ବାନ୍ଧସୁଁ ଆଉ ନେସୁଁ। ଆଉ ଇଥୁ କହେସ ଡବଲ ଇଞ୍ଜିନ୍ ସରକାର, ଠନ୍ ଠନ୍ ଧାନ୍ ଦିଅ, ଠନ୍ ଠନ୍ ପଇସା ନେବ ବୋଲି। ଆଉର୍ ଅଶ୍ବିନୀ ଷଡ଼ଙ୍ଗୀ ଆଜ୍ଞା, ଦେଖୁନ୍, ଆପଣଙ୍କର୍ ସରକାର ନିକେ ଆମେ ଏନ୍ତା ଧାନ୍ ନେସୁଁ, ଏନ୍ତା ଠନ୍ ଠନ୍ ଧାନ୍ ନେସୁଁ, ଆଉର୍ ତୁମେ ଠନ୍ ଠନ୍ ପଇସା ଦେବାର୍ କୁଣ୍ଠାବୋଧ କରସ। ଦେଖ କେନ୍ତା ପେଟା ପଡ଼ିଛି ସବୁ। ଇଟା ଆମର୍ ଖାଲି ଆମର୍ ପଶ୍ଚିମ ଓଡ଼ିଶା ନି ସେ, ଇଟା ସବୁ ଚାଷୀମାନଙ୍କର୍, ସବୁ ଚାଷୀମାନେ ଏନ୍ତା ଶୁଖେଇ କରି ଧାନ୍ ନେସନ୍। ଆଉର୍ ଆପଣମାନେ କହେସନ୍ ଯେ ଠନ୍ ଠନ୍ ଧାନ୍ ଦିଅ, ଠନ୍ ଠନ୍ ପଇସା ନିଅ ବୋଲସ। ଦେଖ କେନ୍ତା ଧାନ୍ ଦେସୁଁ ଯେ ଆମେ। ଏନ୍ତା ସବୁ ଚାଷୀ ଦେସନ୍ ଏନ୍ତା ଧାନ୍ ଆଜ୍ଞା। ଆଉର୍ ଆପଣମାନେ ଟ୍ରେନ୍ ଯାଇକରି ଡର୍ ଡର୍ ଲାଗୁଛେ କେଁ ଯେନ୍ ଗୀତ୍ ଗାଏସ। ଦେଖୁନ୍ ଆଜ୍ଞା, ଆମେ ଚାଷୀ ମେହନତ୍ କରସୁଁ, ଆମର୍ ମେହନତ୍‌ରେ ଆପଣମାନେ ସରକାରରେ ବସିଛନ୍, ଆଉର୍ ଆପଣମାନେ ଚାଷୀକୁ ଯେନ୍ କଥାମାନେ କହୁଛନ୍, ଲାଜ୍ ଲାଗ୍‌ବାର୍ କଥା ଆଜ୍ଞା, ଅଶ୍ବିନୀ ଷଡ଼ଙ୍ଗୀ ଆଜ୍ଞା। ଦେଖୁନ୍ କେନ୍ତା ମେହନତ୍, କେତେ ସବୁ ପେଟା ପଡ଼ିଛେ। ଦେଖୁନ୍ କେତେ ଦିନୁ ପେଟା ପଡ଼ଲାନ, ଧାନ୍ ମାନେ ତାର୍ ନଡ଼େର ଫେର୍ ପାଲି ଆସ୍ଲାନ ତାର୍ ପତର୍। ହେତ୍କି ଦିନୁ ପେଟା ପକାସନ୍ ଆଜ୍ଞା। ଯେତ୍କି ଦୂର୍ ଦେଖି ପାରୁଛନ୍ ସବୁ ପେଟା ପଡ଼ିଛେ। ଦେଖୁନ୍, ଯେନ୍ ଡୁଲିକେ ଦେଖବେ ଏନ୍ତା ପେଟା। ଆଉର୍ ବିଜେପି ସରକାର, ଆପଣମାନେ କହିଥିଲେ କି ଚାଷୀର୍ ମୁହେଁ ହସ ଫୁଟାମୁ ବୋଲି, ହେଲେ ଆପଣମାନେ ତ ଚାଷୀକେ ଦୁଃଖ୍ ଦେଇ ନଉଛନ୍ ଆଜ୍ଞା, ଯେନ୍ କାମ୍ ମାନେ କରୁଛନ୍। ବିଜେଡି ସରକାର ଥିଲା ବେଲେ କେଭେ ଚାଷୀର୍ ଏତ୍କି ଗୁଲଗୁଲା ନାଇଁ କରିଥି। ଆଉର୍ ଆପଣମାନେ ଚାଷୀର୍ ସୁବିଧା କରମୁ ବୋଲି ଆସ୍ଲେ ଆଉର୍ ଚାଷୀର୍ ଯେନ୍ ଅସୁବିଧା କରୁଛନ୍, ଏତ୍କି ନିୟମ କାନୁନ୍ ନାଇଁ ବନଉନ ଆଜ୍ଞା। ଯେନ୍ ନିୟମ କାନୁନ୍ ଚଲୁଛେ ଆଗକେ, ଇଂରେଜ ଶାସନରେ ଏନ୍ତା ନାଇଁ ଚଲିଥି, ଯେନ୍ ବିଜେପି ଶାସନରେ ଚଲେଇ ନେଲେନ। ଆପଣମାନଙ୍କୁ ସମକୁ ଅନୁରୋଧ କରୁଛେଁ କି ଆପଣମାନେ ଟିକେ ସୁଧରୁନ୍ ଓ ଚାଷୀର୍ ଟିକେ ମେହନତ୍ ବୁଝୁନ୍। ଯେତେବେଲେ ଆପଣମାନେ ଭାତ୍ ଖାଉଛନ୍, ସେତେବେଲେ ମେହନତ୍ ବୁଝବେ ଚାଷୀ କେନ୍ତା ଚାଷ୍ କରସି ଆଉର୍ କେତେ ମେହନତ୍ କରସି ଯେ। ଆପଣମାନେ ତ କେଭେ ଚାଷ୍ କରି ନାଇଁ ଆସନ୍, ଚାଷ୍ କରୁଥିଲେ ଜାନତେ ଚାଷୀର୍ ମେହନତ୍ କେତେ ଯେ। ହେଥିର୍ ଲାଗି ମୁଇଁ ଫେର୍ ଥରେ ଅନୁରୋଧ କରୁଛେଁ କି ଚାଷୀମାନଙ୍କର କିଛି କିଛି ସୁବିଧା କରୁନ୍ ଆଉର୍ ଚାଷୀକେ ଏନ୍ତା ନାଇଁ ଅସୁବିଧା କରୁନ୍। ଆଉର୍ ଠନ୍ ଠନ୍ ଧାନ୍ ଦିଅ, ଠନ୍ ଠନ୍ ପଇସା ନିଅ ଯେନ୍ ବୋଲସନ୍, ଦେଖୁନ୍ କେନ୍ତା ଆମେ ଚାଷୀମାନେ, ସବୁ ନିର୍ ଚାଷୀମାନେ ଏନ୍ତା ଠନ୍ ଠନ୍ ଶୁଖାସନ୍ ଆଉର୍ ଠନ୍ ଠନ୍ ଧାନ୍ ନେଇକରି ମଣ୍ଡିକେ ଦେସନ୍। ଆପଣମାନଙ୍କୁ ଅନୁରୋଧ କରୁଛୁଁ କି ଆପଣମାନେ ଏନ୍ତା ଠନ୍ ଠନ୍ ଧାନ୍ ନେବ ଆଉର୍ ପଇସା ଦେଲେ ବି ହେନ୍ତା ଠନ୍ ଠନ୍ ଖୁଡ଼ାଖୁଡ଼୍ ଗନି ଗନି ଦେବ।